କେନ୍ଟା? ଏଇଟା ପୁରା। କାଁ କାଣା ଅଛି ଯେ କହ। ପାତଲଘଣ୍ଟା, ଭେଣ୍ଡି, ଫୁଲକୋବି, ଏଇଟା ଗାଜର, ଏଇଟା କାଣା କି? ପୁଟଲ, ବାଇଗଣ, ଆଲୁ, ପିଆଜ, କାକେର, କାକେର, ସାରୁ, ମୂଲା ଶାଗ, ଆଉ ଏଇଟା ମିର୍ଚା, ଏଇଟା କାଣା ଗୋ? ଏଇଟା ହେଟା। ଝୁନଗା। ଆଟା ଲେସୁନ, ଚିନି, ମୁଗ ଦାଲ, ଏଇଟା। ଏଇଟା। କୁଲୁଥ ଦାଲ, ମୁଗ ଦାଲ। କୁଲୁଥ ଦାଲ, ମୁଗ ଦାଲ, ଚୁଡ଼ା, ସେ ଏଇଟା ମାଖନ। ହେଟା ଇ କାଣା ଗୁପଚୁପ୍ ଖାଇଲ ଯେ ହେଟା କରଲୁ, କହେଲୁ। ନି କହି। ହଁ। ଏଠି ବାଲୁଚନଟା କରିଦେବା, କେନ୍ତା କେନ୍ତା ବାଲୁଚନ କାଁ କାଁ ସବୁ କରାହେଇଛି ଯେ। ଆମକୁ ତାକଟା ବି ଦଉଛେ। ଆଉ ସେଟା କଲୁ କି ଲୋ? କାଣା? ସେ ଖାଇଲ ଯେ ଦୁଇ ବହିନୀ। କାଁ କାଁ ବାଲୁଚନ ତୁନ୍ ଯେ ହେଟା କହ। ମତେ କରୁଛୁ। ମୁଇଁ ଖାଇବି ବୋଲି କରୁଛୁ। ଚନା ଝୋଲ, ଆଉ ଏଇଟା ଶାଗ, ମାଖନ ଶାଗ, ଏଇଟା ସେ ବାଇଗଣ ବରା। ଏ ନିନି, ଶାଗ ଖାଇବୁ କି? ମତେ ଦେବ, ବାକି ତ ହେ ଝୋଲ ତୁନ୍ ନା ପଛେ ନି ଦେବ, ମତେ ଦେବ, ମୁଇଁ ଖାଇବି। ଆରେ ଟିକେ ବାକି ଝୋଲ ତୁନ୍ ଦେବ, ବାଇଗଣ ଭଜା ଟିକେ ଦେବ, ଶାଗ ଟିକେ ଦେବ। ତୋ ଦିଦି ଲାଗି ବି ବାଢ଼ି ମଣେଇ ଦେଇଥ। ଏ ମମି, ଦିଦିଟା ଘିଚୁଛେ। ହଁ, ଘିଚ, କେନ୍ତା ଖାଉଛନ୍ ଦେଖ, ବସିକରି ସବୁବେଲେ ଏନ୍ତା ଖାଇସନ୍, ବଇଥିସନ୍ କ। ଆ ସବୁ ଦିଶୁଛେ ଯେ ସବୁ, ଏନ୍ତା, ଫେନ୍ତା, ଫେନ୍ତା। ମୋର୍ ଦିଦି ଚାଲି ପାରନ୍ତିନି, ବଇଥିସନ୍, ଏନ୍ତା ଖାଉଥିସନ୍ କ। ଚାଲି ନି ପାରନ୍, ତେନ୍ତା ଖାଉଥିସନ୍। ଆରେ, କା ଶୁନେ ଦେଖ। ଚନା, ଆ ଇଟା କାଣା କି? ମୂଲା ଶାଗ। ମୂଲା ଶାଗ, ଏଇଟା ସେଟା ବାଇଗଣ, ବାଇଗଣ ଖାଇଛନ୍। ଏଇଟା ଖାଇବୁ ତ? ହଁ। ଏଇଟା ଦଉଛେ। କିଏ କମ୍ କରିବି? ଆଗଲି କାଣା ଅଛେ? ପାତଲଘଣ୍ଟା, ଗୁଟେ କାଣା ଅଛେ? ଶାଗ। ଇଟା କାଣା ଅଛେ? ଇଟା ଲେସୁନ ଏ। ସବକିରି ଲାଗି ବାଢ଼, ଲେଟ୍ ପଛେ ହଉ, ସବକିରି ଲାଗି ବାଢ଼ ଥରେ କି। ଆଉ କାଁ ଟାଇମ୍ ଅଛେ, 2 ବଜି ଗଲାନ। ଏ ମମ୍ମି, ତୁନ୍ ଦେଖାବି? ତୁନ୍ ଦେଖମା? ପୁରା ନି, ଟିକେ ଧୀରେ ଧୀରେ ଦେଖା। ହଁ, ହେନ୍ତା ଟିକେ ଟିକେ ସବୁଆଡ଼େ ଦେଖାବୁ ବୋଲେ କାଣା କି ପୁରା। ଶିମଲା ମିର୍ଚା। ଶିମଲା ମିର୍ଚା, କଞ୍ଚା ମିର୍ଚା ରେ। ଆଉ ଇଟା କାଣା କି ପୁଟଲ, ନି, ନି, ସେଟା ଝୁନଗା, ମାଖନ, ଇଟା ମୂଲା ଶାଗ, ହଁ? ପିଆଜ, ଇଟା ସେଟା କାଣା କି ମାଖନ, ଆଉ ଇଟା କାଣା ଅଛି? ଆଲୁ, ଆଉ ଇନେ ପୁଟଲ ଅଛି, ଇଟା କାକେର। କାକେର, ଆଉ ଇଟା ବାଇଗଣ, ଆଉ ଉପରେ ଫୁଲକୁବି। ହଁ, ବନ୍ଧାକୁବି। ଭେଣ୍ଡି, ଆଉ ଇଟା ବନ୍ଧାକୁବି ଦେଖ। ହଁ, ହେଲା, ଆଉ ତାରପରେ ଉପରେ ପାତଲଘଣ୍ଟା ଅଛି ଖାଲି। ହେଁ, ଆଉ ଏଇଠି କାଣା ଅଛି ଦେଖୁ? ଆଲୁ, ପିଆଜ ଅଛି ଏଇଠି। ଧୀରେ ଧୀରେ ଦେଖାତୁ ବୋଇଲେ କାନ ସେଟା। ହରବରରେ ଦଉଥିବା ଆଜି କୁହନି କା। ଏନା ଦେଖୁ, ଏଇଟା ବି ଅଛି, ଆରେ ମୋଡ଼ା ହେଇଛେ କଲା କଲା। ଆଉ ଦେଖେଇ ଦଉଛେ, ହେଁ, ମୁଗ ଦାଲ ଆଉ କୁଲୁଥ ଦାଲ। ହଁ, ଆখান ଦାଲ ଦେଖାବି, ହେଁ। ଏଟା କାକୁରି ଗୁଟେ। ହଁ, ଏଇଟା ଚିନି ହେ, ଏଇଟା ମୁଗ ଦାଲ ହେ, ଆଉ ଏଇଟା କିନି କାଣା? ଏଇଟା? ଏଇଟା ଚୁଡ଼ା, ଏଇଟା କାଣା? ଏଇଟା କିରାନୀ ସାମାନ ଏଗୁରା ସବୁ। ଦେଖ। ହଁ, ହଁ, କିରାନୀ ସାମାନ। କୁଲୁଥ ଦାଲ ଅଛେ, ମୁଗ ଦାଲ ଅଛେ, ଚିନି ଅଛେ। ଏଇଟା କାଣା କି ଲେସୁନ। ଏଟା ଚୁଡ଼ା, ଏଇଟା ସେଟା, ଏଇଟା ଅଦା ଏ। ଦେଖ ତ, ଏଇଟା ବାରିର ଅଦା ଏ। କେତେଟା ହେଇଯାଇଛି? ରଖିଦେବ ଯା। ଆମର ଦିଦି କାଟା ତୁନ ଖାଉଛନ୍। କାକା ତୁନ ବାଢୁଛ, କୁହ। କାକା ତୁନ ବାଢୁଛ, କୁହ। ୟା ମାଖନ ଶାଗ, ଏଇଟା ଭଜା, କାଲିର ଭଜା ଥିଲା। ମାଖନ ଶାଗ ନି ନ ରେ, ମୂଲା ଶାଗ ଏ ବେଡ଼ି। ହଁ, ମୂଲା ଶାଗ ଏଇଟା ସେଟା। ଏଇଠି ଇଟା କାଣା କି ବାଇଗନ୍ ଭଜା ହେଇଛେ। ଆଉ ଇଟା ବି, ଇଟା ଶାଗ୍, ବାଇଗନ୍, ଇଟା ଶାଗ୍। ଆର୍ ଚନା, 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 ଚନା। ସବ୍ କଲେ ଭାତ୍ ବାଢୁଛନ୍, ହେଁ? ଭାତ୍ ବାଢି ସାରଲେ। ଆର୍ এখন कौन है एक बार से। କଲୁ ନା କାଲି, କେତେ ଥର କରବୁ କା? ହେଲା। ଦିଅ, କାଟି ଦିଅ। ନେ, ସବୁ ମାଖି ସାରିଦେଲୁ। ଧରି କେନ୍ତା କେନ୍ତା ମାଖିଦେଲୁ ରେ। ମୋରଟା ଆଉ ଏଲତାଟା ଦେ। ଛତା ବର ହେଇଛି ମୁଡ଼। ଏଇ ରିଆନ ଗୋଡ଼ାନ ପାଖେ ମିଶା, ଫଟୋ ଘିଚମା। ଠିଆ ହ। ଗୁଟେ ଗୁଟେ ଦେମା, ଏନ୍ତା ଲୁଚୁ ପୁଚୁ। ଗୁଟେ ଗୁଟେ ତ? ମତେ ନା। ହଁ। ହେଲା। ଏଇ।